ଫେମସ୍। ତ ଏଇଟା ପ୍ରସିଦ୍ଧ ତ ଏଇଟା ସାଙ୍ଗମାନେ, ବର୍ଷକେ ଥରେ ମା'ଙ୍କର ଛତ୍ର ଯାତ୍ରା ହେସି। ଆଉ ଇ ଦିନ ମା ମନ୍ଦିରରୁ ବାହାରି ଭକ୍ତଙ୍କେ ଦର୍ଶନ ଦେସନ୍। ଇଟା ତ ସେ ଦିନ, ଯେନ୍ ଦିନ କି କଳାହାଣ୍ଡି ତଥା ବାହାର ଶ୍ରଦ୍ଧାଳୁ ଆଉ ଭକ୍ତଙ୍କର ଭାବର ଦିନ। ଇ ଦିନକେ ସମସ୍ତଙ୍କର ଅପେକ୍ଷା ଥିସି। ତ ଏନ୍ତା ଆମେ ଆଗକେ ବଢ଼ି ଚାଲିଥିସୁଁ। ଆଉ ଆଗକେ ଯାଉ ଯାଉ ଦେଖସୁଁ କି ଫ୍ରିରେ ଟିଫିନ୍ ଦିଆ ହଉଛେ। ତ କାଣା ଆରୁ ଟିଫିନ୍ ଦେଖିଲେ ଆର୍ କାଣା ଖାଇସୁଁ ଆଉ। କମ୍ ଦିଅ, କମ୍ ଦିଅ। କାଣା କମ୍ ଦିଅ, ଖାଇବ ତ ଆର୍ କେଁ? ଯ, ଯ, ଛିନ, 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 ଖାଇଦିଅ, ଖାଇଦିଅ। ଏ କାଣା ଏଇଟା? ବଣ୍ଟନ ନିୟମ ଚାଲିଛେ କେଁ? ଫ୍ରି ଟିଫିନ୍ ପୁରା ଟାଇଟ୍ କରି ଖାଇଦେଇକରି, ପୁରା ପାଣି ଫାଣି ପିଇଦେଇକରି ମାଡ଼ି ଚାଲନୁ ଆର୍ କାଣା ଆର୍, ଫ୍ରି ଟିଫିନ୍ ଗୋଟେ ଛାଡ଼ସ କେଁ? ତ ଏଇଟା ପହଞ୍ଚି ଯାଇଥିସୁଁ ମା ମାଣିକେଶ୍ୱରୀଙ୍କ ମନ୍ଦିର ପାଖକେ। ଆଉ ଯେନ୍ ଦେଖୁଛନ୍ ହ୍ୱାଇଟ୍ ଅରେଞ୍ଜ ବିଲ୍ଡିଂଟା, ସେଟା ହଉଛି ମହାରାଜାଙ୍କ ପ୍ଲେସ୍। ତ ଏଇ ପାଖକେ ଦର୍ଶନ କରୁଥିସନ୍। ତ ଆମେ ଆଗକେ ବଢ଼ି ଚାଲିଥିସୁଁ, ମାନେ ଯେନ୍ ସାଇଡ଼ରୁ ମା'ଙ୍କର ଛତର୍ ଆସବାର୍ ଥିସି। ତ ଚାଲୁନ୍ ଦେଖମା କେତେ ଘଣ୍ଟ ଦଲ, କେତେ ମାନେ କେତେ ସାରା ଚିତ୍ର ବିଚିତ୍ର ପ୍ରାଣୀ ମାନକେ ଦେଖମା। ତ ସୋ let's go. ତ ଏଇଟା ହଉଛେ ଯେନ୍ଟା କି ଆମର ମା ମାଣିକେଶ୍ୱରୀଙ୍କ ମନ୍ଦିରରୁ କନେକ୍ଟ କରୁଛେ ଯେନ୍ ଜେନାଖାଲ ରାସ୍ତା, ଯେନ୍ ସାଇଡ଼ରୁ କି ମା'ଙ୍କର ସିଧା ଛତର୍ ଆଗମନ କରବା। ତ ଏଇଟା ହଉଛେ ଯେନ୍ ଭିଡ଼ କାଣା କହିଲେ ଏକା ନାଇଁ ସରେ, ମାନେ ଆଗକେ ଇନନୁ ଏକା ମାନେ ଆପ୍ରୋକ୍ସିମେଟଲି 2 କିଲୋମିଟର ପତେ ମାନେ ଏନ୍ତା ଏକା ଭିଡ଼ ଅଛେ, 3 କିଲୋମିଟର, ହଁ। ତ ଚାଲ, let's ଭିଡ଼ିଓକେ ଏନ୍ଜୟ କର୍ମା। ବାପରେ ଭିଡ଼! କାଣା ଏଇଟା, ଛାତ ଖପର ଘର ଚାଲେ ବିଲି ଯିବା ଏଇଟା। ସାମନାରେ ଗୁଟେ ଆସୁଛନ୍ ପୁରା। ପିଶାଚିନୀ ଦଲ ଗୁଟେ ଆସୁଛେ। ଜୟ ମା ମାଣିକେଶ୍ୱରୀ! ଜୟ ମା ମାଣିକେଶ୍ୱରୀ! ଯେନ୍ ହ୍ୱାଇଟ୍ କଲର୍ ଡ୍ରେସ୍ ଅପ୍ ରେ ଯେନ୍ ଭାଇ ଅଛନ୍, ସେ ଭାଇଙ୍କେ ଏନ୍ତା ସେଲଫି ହେବାର ଉପରେ ଲୋକ୍ ବସିଥିଲେ, ଲାଷ୍ଟ କେ ପଲେଇ ପଲେଇ ବୁଲୁଥିଲେ ଭାଇ, ଦେଖ ଟିକେ। ଆସ, ଆସ। ରିଏକ୍ସନ ଦେଇ ଦେବାର ଥିଲା ନା। ନାଇଁ ଯିବାର ତା ପରା ଲାଗ୍ସି ଗୋ, ଫୋନ କରୁଛେ ରହ। ଇଟା ସବୁ ଛୁଆ ମାନେ ଡରାବାର ଲୋକ୍ ଇଟା। ହଁ, ହଁ। ଭିଡ଼ିଓ କରିଦେବ। ଆସ, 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 ଆସ। ଟିକେ, ଟିକେ, ଟିକେ ଆସ, ମୁଇଁ। ଇଟା 360 କେ। ଯ ଆଡ଼େ। ଜାନିଲ ନେ। ଆମର ଖାଇବାର ପିଇବାର ଅସୁବିଧା ନାଇଁ, ଯେନ୍ଟା କି ସବୁଆଡ଼େ ସୁବିଧା କରାହେଇଛି। ଏଇଟା କିନ୍ତୁ ଏକ୍ଜାମ୍ପଲ୍। Hello, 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 hello. ମୁଡ଼ କେନ୍ ଆଡ଼େ? ଦେଖ, ଦେଖ, ଇଆଡ଼େ ଦେଖ। ଆସ, ଆସ। ହଁ, ଭିଡ଼ିଓ କରୁଥିଲା ବେଲେ ସବକର୍ ପାଖେ ମୁଇଁ ଯାଇଥି। ହାୟ, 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 ହାୟ। କେନ୍ ଏକଲା ଆସ ୟାର? ଲାଇଫ୍‌ରେ ଫାର୍ଷ୍ଟ ଟାଇମ୍ ମା'ଙ୍କର ଛତର୍ ଯାତ୍ରା ଏତ୍କି ପାଖୁ ଦେଖବାକେ ସୁଯୋଗ ମିଲିଥିବାରୁ ମୁଇଁ ବହୁତ ବହୁତ ଖୁସି, ଏତ୍କି ଖୁସି ଲାଗଲା, ମାନେ କାଣା କହେବି। ଆଉ ଆପଣମାନେ ବି ପାଖୁ ଟିକେ ଦର୍ଶନ କରିନେବେ। ମାନେ ଏତ୍କି ଭିଡ଼ରେ ଇଟା ମାନେ କାଣା କହେବି, ମାନେ ଏତେ ନେକ୍ସଟ ଲେଭେଲ୍ ଭିଡ଼ ଥିଲା ଇଟା। ତ ଦେଖି ପକଉନ୍, ମା'କେ ଟିକେ ଦର୍ଶନ କରୁନ୍। ଦେଖିପାରୁଥିବେ ଏତେ ନେକ୍ସଟ ଲେଭେଲ ଭିଡ଼। ଲାଇଫରେ ମାନେ ଏତ୍କି ମୁଇଁ କେନେ ଏତ୍କି ଭିଡ଼କେ ନାଇଁ ପଶିଥାଇ, ଖାସ୍ ମା'ଙ୍କର ଲାଗି ଏକା। ମାନେ ଗୁଟେ ଷ୍ଟେପ୍ ବି ଆଗକେ ବଢ଼େଇ ନାଇଁ ହଉଥାଇ କି ପଛକେ ଫିରି ନାଇଁ ପାରୁଥାଇ। ମାନେ ଠିଆ ଉଠିଦେଲେ ଇ ପାଖରୁ ସେ ପାଖକେ ଆରାମସେ ଇଜିଲି ପହଞ୍ଚି ଯିବେ, ମାନେ ଚାଲବାର କିଛି ନାଇଁ ପଡ଼େ। ଆଉ ଭିତରେ ମାନେ ଏତେ କ୍ରାଉଡରେ ପୁରା ହଇରାଣ ଲାଗିଗଲା। ଆଉ ସେ ଭିଡ଼ ଭିତରେ ମୋର୍ ସାଙ୍ଗ ଗୁଟକେ ବି ହଜେଇ ଦେଲୁ, ଯିଏ କି କେହିଁ ଗଲେ ମାନେ କଣ୍ଟାକ୍ଟ ଏକା ନାଇଁ କରି ପାରୁଥାଇ ମାନେ। କେଁ ସେ କର, ଫୋନ୍ କର, କେଁ କର, ହଜଲେ କେଁ ବୋଲଛେ? ମା'ଙ୍କର ଦର୍ଶନ ସରଲା ତ ବାହାରି ପଡ଼ସୁଁ। ଆଉ ଯେତେ ମାନେ ହଇରାଣ ଲାଗି ଯାଉଥିସି ସେ ନି କହନା। ଝାଲ ବାହାରି କରି କାଣା ହେଇଗଲାନ ପୁରା ହାଲ। ଅଧା ଘଣ୍ଟା ଲାଗ୍ବା ବୋଲେ। ଚାଲି ଚାଲି ଘଣ୍ଟେ ବି ଲାଗ୍ବା। ଟିକେ ଫ୍ରି ହେଲା। ତ ଫାଇନାଲି ମା'ଙ୍କର ଛତ୍ର ଯାତ୍ରା ସରଲା ପରେ, ମାନେ ମା ମନ୍ଦିରରେ ପ୍ରବେଶ କଲା ପରେ ଆମେ ପୂଜା କରିଥିସୁଁ ଏଇଟା ଏ ପାଖେ। ଆଉ ପୂଜା ସରଲା ପରେ ବାହାରି ପଡ଼ସୁଁ ଆଉ। ଇଟା ବାପରେ, ସରଲା। ଏ, ଗଲା ବେଲେ କେତେ ଲୋକ୍ ଯାଇଥିଲୁ ଆମେ? ଆଠଟା ଲୋକ୍। କାଇଁ ଗଲେ ସେ ଆର୍ ପାଞ୍ଚଟା? ପୁରା ଆମେ ଯାତ୍ରା ନେ ହଜେଇ ଦେଇଛୁ, ସେ ମୋର୍ ଫୋନ୍ ନାଇଁ ଲାଗ୍ବା। ଲାଷ୍ଟକେ ରୁମ୍କେ ଯାଇକରି କଣ୍ଟାକ୍ଟ କରମୁ। ଜାମର ଲଗେଇଛନ୍ କେଁ? କାଣା ବସନ୍? ଜାମର। ଜାମର। ହାଁ? କାଣା? ଚେକ୍ କାଣା? କାଣା, କାଣା ଯେ ଲଗେଇଛନ୍ ତ ନାଇଁ ଲାଗ୍ବା ଫୋନ୍ ଆର୍। ଜାମର। ଠିକ୍ ଅଛେ। ସେ ଲୋକ୍ ଫୋନ୍ କର। କର୍ମା, କର୍ମା, ଚାଲ, ଘରକେ ଶୁଇ। ନାଇଁ, ନାଇଁ, ହଜଲେ ଯିବା। ତମକେ ତ ଖୁବ୍ ଭିଡ଼ ପାଇଲୁ ବାବା। ନାଇଁ କହନେ, 50 ଘଡ଼ଘଡ଼େଇଥିଲି ମୁଇଁ ଇଟା। କେତେ ପୁରା ପଛକେ। ହଁ, ଚାଲ ନା, ରଖସୁଁ।